କିଛି ନି କହେବାର୍, ସିଧା ଆସ ପଢ଼ମା। ଶତକଡ଼ା ଲାଭ ବା ଶତକଡ଼ା କ୍ଷତି କେନ୍ତା ବାହାର କରସନ୍, ସେଟା ଆଏଜ୍ ଇ କ୍ଲାସ୍ରେ ପଢ଼ମା। ସେଥି ରିଲେଟେଡ୍ ବହୁତ ସାରା ପ୍ରଶ୍ନମାନେ ବି କର୍ମା। ତ ସମସ୍ତେ ଭିଡ଼ିଓରେ ବନିକିରି ଥିବ, ଆଉ ଭିଡ଼ିଓ କେନ୍ତା ଲାଗଲା ଯେ ନିଶ୍ଚିତ ଭାବରେ ଜଣାବ। ତ ଭିଡ଼ିଓକେ ଆରମ୍ଭ କରୁଁ। ମତେ ଜଣେ ଭାଇଟେ କମେଣ୍ଟ କଲେ ଯେ ତମେ ଯେନ୍ ଇଟା ପେପରରେ ଲେଖି ଲେଖିକିରି ବୁଝଉଛ, ପଢ଼ଉଛ, ସେଟା ତମେ ଗୁଟେ ହ୍ୱାଇଟ୍ ବୋର୍ଡ଼ଟେ କିନି ପକାତ ବଲେ ବଢ଼ିଆ ହେତା ବୋଲିକିରି କହିଲେ। ଠିକ୍ କହିଲେ, ସଜେସନ୍ ଲାଗି ବହୁତ ଧନ୍ୟବାଦ। କିନ୍ତୁ ଦେଖ, ତମେ ମାନେ ଯେନ୍ଥି ପଢ଼ୁଛ, ତମେ ମାନେ ଲେଖବ କେନ୍ଥି? ଲେଖବ ହେଇ ଖାତା ଥିନ ଲେଖବ। ତୁମର ପାଖେ ତ ବୋର୍ଡ଼ ନି ଥାଏ ନା, ତମେ ମାନେ ଖାତାରେ ଲେଖବ। ତ ଖାତା ଥି ଲେଖିକିରି ପଢ଼ବାର୍ ମଜାଟା ଯେତେ ଅଛେ, ସେଟା ଯେତେ ସ୍ମାର୍ଟ ବୋର୍ଡ଼ ଆଉ ଯେତେ ହ୍ୱାଇଟ୍ ବୋର୍ଡ଼, ଯେତେ ଜାଣା ହେଲେ ବି ଆମକେ ମଜା ନି ଲାଗେ। ତ ସେଥିର୍ଲାଗି ଖାତାକେ ଟିକେ ମୁଇଁ ରିଲେଟ୍ କରସି, ଖାତାରେ ପଢ଼ବାର୍ଟା ଟିକେ ଭଲ୍ ଏ। ନାହେଲେ ପଇସା ଅଛେ, ମୁଇଁ କିଣି ପାରତି ହେଲା, କିନ୍ତୁ ସେଥିରେ ଟିକେ ରିଲେଟେବୁଲ୍ ନୁହେଁ ହେଲା। ତ ଦେଖ, ଆମେ ଆଜକା ଯେନ୍ 5ଟା 10ଟା କୋଶ୍ଚିନ୍ କର୍ମା ବୋଲିକିରି କହିଥିଲି, ପରସେଣ୍ଟେଜ୍ ଲସ୍ ଆଉ ପରସେଣ୍ଟେଜ୍ ପ୍ରଫିଟ୍ ବିଷୟ ଥି, ସେ ସବୁ କର୍ମା। ତାର୍ ଆଗରୁ ଆମେ ଶତକଡ଼ା କ୍ଷତି ବା ଶତକଡ଼ା ଲାଭ ଯେନ୍ କହିଲି ମୁଇଁ, ଶତକଡ଼ା କ୍ଷତି ବା ଶତକଡ଼ା ଲାଭ ଯେନ୍ କହିଲି, ତାର୍ ଆମେ ଜିନିଷଟା ବୁଝି ପକଉଁ ପହିଲେ ଯେ ସେଟା କାଣା ଆକ୍ଚୁଆଲି ଆଉ ତାର୍ ସୂତ୍ର ମାନେ କାଣା କାଣା ଅଛି। ଦେଖ, ପହିଲେ ଆମେ ଶତକଡ଼ା ଲାଭ ବିଷୟରେ ବୁଝୁଁ। ଶତକଡ଼ା ଲାଭ, ହେଲା, ଯେନ୍ ଶତକଡ଼ା ଲାଭ ବିଷୟରେ ବୁଝମା। ଦେଖ, ଶତକଡ଼ା ଲାଭ ବୋଇଲେ ହଉଛେ, ଇନେ ଯେନ୍ ଆମେ ଗଲା କ୍ଲାସ୍ରେ କରିଥିଲା, ଇନେ ଦେଖ ଯେ ଇ ଜାଗାନେ ଲାଭ ବାହାରୁଥିଲା, ଇ ଜାଗାନେ ଲାଭ ବାହାରୁଥାଏ। 500 ଟଙ୍କାରେ କିଣିଛେ, ହେଲା, ମାନେ କଷ୍ଟ ପ୍ରାଇସ୍ଟା 5000 ଟଙ୍କା ଅଛେ, ତାପରେ ସେଲିଂ ପ୍ରାଇସ୍ଟା 5700 ଟଙ୍କା ଅଛେ, ମାନେ ଇଟା ଅତକା ଅଛି ଯେହେତୁ ତାର୍ ଲାଭ ହେଇଛେ। କେତେ ଟଙ୍କା ଲାଭ ହେଇଛେ ଇନେ ବାହାର କରିଥିଲା, ହେଲା, 700 ଟଙ୍କା ଲାଭ ହେଇଛେ। ତ ସେ 700 ଟଙ୍କାଟା ଆକ୍ଚୁଆଲି ତାର୍ କେତେ ପରସେଣ୍ଟ ଲାଭ ହେଇଛେ, ପରସେଣ୍ଟେଜର ଭ୍ୟାଲୁଟା କେତେ ହେ, ତାର୍ ଶତକଡ଼ା ଲାଭଟା କେତେ ହେ, ସେ ସବୁ ଜାନବାର୍ ଲାଗି ହେଲେ ଆମକେ ଗୁଟେ ସୂତ୍ରଟେ ଜାନବାର୍ ଲାଗି ପଡ଼ବା। ସୂତ୍ରଟା ହଉଛେ ଲାଭ, ହେଲା, ଇଂଲିଶର ବି ଲେଖିଦେବି, ହେଲା, ପହିଲେ ଓଡ଼ିଆରେ ଦେଖ, ଲାଭ ବାଏ କ୍ରୟ ମୂଲ୍ୟ, ଲାଭ ବାଏ କ୍ରୟ ମୂଲ୍ୟ ଗୁଣନ 100 ଇଣ୍ଟୁ 100, ହେଲା। ଇଟାକେ ଇଂଲିଶରେ ଯଦି କହେମା, ଲାଭଟା ହଉଛେ ପ୍ରଫିଟ୍, ପ୍ରଫିଟ୍ ବାଏ କ୍ରୟ ମୂଲ୍ୟଟା CP ବୋଲିକିରି ମୁଇଁ ଯେନ୍ କହିଥିଲି, ଇଣ୍ଟୁ 100। ଇ ସୂତ୍ର ପକେଇକିରି, ଇଟା ନାହେଲେ ଇଟା, ମାନେ ଏକାଟେ, ଯେନ୍ଟା ହେଲେ ସୂତ୍ର ପକେଇକରି ଆମେ ଶତକଡ଼ା ଲାଭ ବାହାର କରି ପାରମା। ଇଟା ରିଲେଟେଡ୍ ପ୍ରଶ୍ନମାନେ ବି କର୍ମା ବେଲେ ଜାନବ, ହେଲା। ତାରପରେ ମୁଇଁ ଯିବି ଆମର୍ ଶତକଡ଼ା କ୍ଷତି, ଶତକଡ଼ା କ୍ଷତି। ଠିକ୍ ସେନ୍ତା ଇନେ ଯେନ୍ ପଢ଼ିଥିଲା କ୍ଷତି ବିଷୟରେ ଯେ ଯେନ୍ ଜାଗାନେ ସେଲିଂ ପ୍ରାଇସ୍ଟା କମ୍ ଥିବା ଆଉ କଷ୍ଟ ପ୍ରାଇସ୍ଟା ଅଧିକା ଥିବା, ସେ ଜାଗାନେ କ୍ଷତି ବାହାରସି। ହେଲା, କମ୍ ଟଙ୍କାରେ ବିକିଥିବା ମାନେ ତାର୍ କ୍ଷତି ହେଇଛେ ନା, କେତେ ଟଙ୍କା କ୍ଷତି ହେଇଛେ ସେ, ଆଉ ସେଟା କେତେ, ଓହରେ ଘରର୍ ଲୋକ୍, ଆଉ ସେଟା କେତେ କ୍ଷତି ହେଇଛେ, କେତେ ପରସେଣ୍ଟ କ୍ଷତି ହେଇଛେ, ସେଟା ଆମେ ଜାନବାର୍ ଲାଗି ହେଲେ ସୂତ୍ର ପକାମା। କାଏଁ ସୂତ୍ର? ଇଟା ବି ହେଇ ସୂତ୍ର ଏ। କାଏଁ ସୂତ୍ର ଅଛେ? ଇଟା ବି ହେଇ ସୂତ୍ର ଏ ଯେ କ୍ଷତି ବାଏ ହେଇ କ୍ରୟ ମୂଲ୍ୟ ଗୁଣନ 100। ହେଲା। ଆଚ୍ଛା, ଇଟାକେ ଯଦି ଇଂଲିଶରେ ଲେଖମା, loss divided by CP, cost price, into 100। ଇଟା ହଉଛେ ସୂତ୍ରଟା। ତ ଇ ଦୁହି ସୂତ୍ରକେ ଆମେ ଆଏଜ୍ ଭଲ୍ ଭାବରେ ଡିଟେଲ୍ ଭାବରେ ପଢ଼ମା। ସେଥିରେ ମୁଇଁ କୋଶ୍ଚିନ୍ ପାଞ୍ଚଟା ନହେଲେ ସାତଟା ଏନ୍ତା ଲେଖୁଛେଁ, ସେ ସବୁ କୋଶ୍ଚିନ୍କେ ଆମେ ସଲ୍ଭ କର୍ମା। ସେ ସଲ୍ଭ କରବାର୍ ଭିତରେ ହିଁ ଇଟାକେ କେନ୍ତା ୟୁଜ୍ କରାଯିବା ଆଉ ସେଥିର୍ନୁ କେନ୍ତା କରି ଆମେ ବହରାମା ପରସେଣ୍ଟେଜଟା, ସେ ସବୁ ଆମେ ଦେଖମା। ଦେଖ, ଶତକଡ଼ା ଲାଭ ଯେନ୍ ସୂତ୍ର ମୁଇଁ ବତାଲି, ତାରପରେ ଶତକଡ଼ା କ୍ଷତି ଯେନ୍ ସୂତ୍ର ମୁଇଁ ବତାଲି, ମନେକର ଶତକଡ଼ା କ୍ଷତି କିମ୍ବା ଶତକଡ଼ା ଲାଭ ଦେଇଥିତା, ଆଉ ସେ ଜାଗାନେ ତମର ବିକ୍ରୟ ମୂଲ୍ୟ, ସେଲିଂ ପ୍ରାଇସ୍, ଆଉ ମନେକର କ୍ରୟ ମୂଲ୍ୟ ବାହାର କରିକେ କହିଥିତା, ତ ସେ ତାର୍ ସୂତ୍ର ମାନେ ମୁଇଁ ଲେଖି ଦେଇଛେଁ। ଇଟା ମାନେ ଛାଡ଼ି ହେଇଯାଉଥିଲା, ସେଟାକେ ଲେଖିଦେଲି। ଦେଖ, ବିକ୍ରୟ ମୂଲ୍ୟ ଯେନ୍ ଅଛେ, ସେ ବିକ୍ରୟ ମୂଲ୍ୟଟା ଯେନ୍ ଆମର ସେଲିଂ ପ୍ରାଇସ୍ଟା ଅଛେ, ସେ ବିକ୍ରୟ ମୂଲ୍ୟ କେନ୍ତା କରି ବାହାରବା? ମନେକର ଆମକେ କ୍ରୟ ମୂଲ୍ୟ ଦେଇଥିତା, ସେ ଜାଗାନେ ଲାଭ, ମାନେ କେତେ ଟଙ୍କାରେ ଘିନିଥିଲା, ଆଉ ସେ ଜାଗାନେ କେତେ ଲାଭ ଥିଲା ଯେ ସେଟା ଦେଇଥିତା ବୋଲେ ସେ ସୂତ୍ରଟା ହଉଛେ 100 ପ୍ଲସ୍ ଲାଭ ପରସେଣ୍ଟ ବାଏ 100 ଇଣ୍ଟୁ କ୍ରୟ ମୂଲ୍ୟ ବା CP। ହେଲା, ତ ଏଇ ସବୁ ସୂତ୍ର ମାନେ ଦେଖିପାରୁଥିବ। ବିକ୍ରୟ ମୂଲ୍ୟ, ସେଲିଂ ପ୍ରାଇସ୍ ଯଦି କ୍ଷତି ଦେଇଥିବା ହେଲେ, ଲାଭ ଦେଇଥିବା ହେଲେ ପ୍ଲସ୍ କରବ, ଆଉ କ୍ଷତି ଦେଇଥିବା ହେଲେ ମାଇନସ୍ କରବ। ମାନେ 100ରୁ କ୍ଷତି ଯେତେ ଦେଇଥିବା ସେତେ ମାଇନସ୍ କରବ, ତାପରେ ବାଏ 100 ଇଣ୍ଟୁ କ୍ରୟ ମୂଲ୍ୟ CP। ହେଲା, ତାରପରେ ଯଦି ଆମକେ କ୍ରୟ ମୂଲ୍ୟ ମାଗିଥିବା, ବିକ୍ରୟ ମୂଲ୍ୟ ଦେଇ ଦେଇଛେ, କିନ୍ତୁ ଆମକେ ମନେକର କ୍ରୟ ମୂଲ୍ୟ ମାଗିଥିବା, କେତେ ଟଙ୍କାରେ କିନିଥିଲେ ସେ, କିଣା ଦାମଟା କେତେ ହେ ବୋଲିକିରି ଯଦି ମାଗିଥିବା ବେଲେ ସେ ଜାଗାନେ ଇ ସୂତ୍ର ପକାମା। କାଣା ଯେ 100 ଇଣ୍ଟୁ ବିକ୍ରୟ ମୂଲ୍ୟ ବା SP bye 100 ପ୍ଲସ୍ ଲାଭ, ହେଲା, ବା ପ୍ରଫିଟ୍ଟା। ତାରପରେ ଆଉ ଗୁଟେଟା ହଉଛେ କ୍ରୟ ମୂଲ୍ୟ ଯଦି ବାହାର କର୍ମା, କେନ୍ ଆଣୁ? କ୍ଷତି ଆଣୁ ବାହାର କର୍ମା, ଶତକଡ଼ା କ୍ଷତି ଦେଇ ଦେଇଥିବା, ହେଲା, ବେଲେ ସେଟା ସୂତ୍ର ହଉଛେ 100 ଇଣ୍ଟୁ ବିକ୍ରୟ ମୂଲ୍ୟ, 100 ଇଣ୍ଟୁ ବିକ୍ରୟ ମୂଲ୍ୟ ବା ସେଲିଂ ପ୍ରାଇସ୍ ବାୟ 100 ମାଇନସ୍ କ୍ଷତି। ତ ସେଥି ରିଲେଟେଡ୍ ମୁଇଁ କେତେଟା ପ୍ରଶ୍ନ ଲେଖିଛେଁ, ପାଞ୍ଚଟା ପ୍ରଶ୍ନ ଲେଖିଛେଁ, ଓଡ଼ିଆର ଦୁଇଟା ଲେଖିଛେଁ, ତାରପରେ ଇଂଲିଶର ତିନିଟା କ୍ୱେଶ୍ଚିନ୍ ଲେଖିଛେଁ। ସେ ସବୁ କ୍ୱେଶ୍ଚିନ୍ ମାନକେ ଟିକେ ଦେଖମା, ପଢ଼ମା ପହିଲେ, ତାରପରେ ଆମେ ସଲ୍ଭ କର୍ମା, ହେଲା। ଦେଖ, କ୍ୱେଶ୍ଚିନ୍ ନମ୍ବର 1 କହୁଛେ, ଜଣେ ବ୍ୟବସାୟୀ 1250 ଟଙ୍କାରେ ସାମଗ୍ରୀ କିଣି ତାକୁ 12% ଲାଭରେ ବିକ୍ରୟ କଲେ, ବିକ୍ରୟ ମୂଲ୍ୟଟା କେତେ? ଇ ଜାଗାନେ ବିକ୍ରୟ ମୂଲ୍ୟ ମାଗିଛେ। କାଏଁ କାଣା ଅଛେ? ଲାଭ ଅଛେ, ଆଉ ବ୍ୟବସାୟୀ 1200 ଟଙ୍କାରେ ସାମଗ୍ରୀ କିଣି, ମାନେ କିଣା ଦାମଟା ଅଛେ ବା କ୍ରୟ ମୂଲ୍ୟଟା ଅଛେ। କ୍ରୟ ମୂଲ୍ୟ ଆଉ ଲାଭ ଥିଲେ କେନ୍ ସୂତ୍ର ପଡ଼୍ସି? ବିକ୍ରୟ ମୂଲ୍ୟ ଜାନବାର୍ ଲାଗି ହେଲେ, କ୍ରୟ ମୂଲ୍ୟ ଆଉ ଲାଭ ପରସେଣ୍ଟ ଥିଲେ ଇ ସୂତ୍ର ପକାମା, ହେ କି ନି? ଇ ସୂତ୍ର ପକାମା ଆଉ କର୍ମା ସେଟାକେ। ତ କ୍ୱେଶ୍ଚିନ୍ ନମ୍ବର 1ଟା ଡାଇରେକ୍ଟ କରୁଁ ଆମେ। କ୍ୱେଶ୍ଚିନ୍ ନମ୍ବର 1ର ଆମେ ପହିଲେ କାଣା କାଣା ଦେଇଛେ ସେଟାକେ ଲେଖମା। ଦେଖ, ଯେନ୍ସି ବି କ୍ୱେଶ୍ଚିନ୍ ଆମର ସଲ୍ଭ କରଲା ବେଲେ କାଏଁ କାଏଁ ଜିନିଷ୍ ମାନେ କରସନ୍ ଗଣିତରେ। ପହିଲେ କ୍ୱେଶ୍ଚିନ୍କେ ପଢ଼ବ, ହେଲା। ଦେଖ, କ୍ୱେଶ୍ଚିନ୍ ଆମର ସଲ୍ଭ ପଛେ କର୍ମା, ପହିଲେ ଜାନିଥ ଯେ କ୍ୱେଶ୍ଚିନ୍କେ କେନ୍ତା ସଲ୍ଭ କରସନ୍, ହେଲା। କ୍ୱେଶ୍ଚିନ୍କେ ପହିଲେ ପଢ଼ବ, ତାରପରେ ବୁଝବ, ହେଲା, ଅଣ୍ଡରଷ୍ଟାଣ୍ଡ। ଯଦି ନି ବୁଝଲ, ଫେର୍ ଆଉ ଥରେ ପଢ଼ବ, ଯଦି ନି ବୁଝଲ, ଫେର୍ ଆଉ ଥରେ ପଢ଼ବ, ହେଲା। ଅଣ୍ଡରଷ୍ଟାଣ୍ଡ କରଲା ପରେ, ବୁଝି ସାରଲା ପରେ, ସେଥିରେ କାଣା କାଣା ଦେଇଛେ ସେ ତମେ ଦେଖବ, ସେଥିରେ କାଣା କାଣା ଦେଇଛେ ସେ ସବୁ ତମେ ବାହାର କରବ, ହେଲା। ସେଥିର୍ ଆଉଟପୁଟ୍ କାଣା କହିଛେ, ତାପରେ କ୍ୱେଶ୍ଚିନ୍ କାଣା ପଚରେଇଛେ ସେଟା ବୁଝମା। ତାରପରେ ଲେଖାବାର ବେଲକେ କାଣା ଲେଖମା? ପହିଲେ ଆମେ ଯେନ୍ଟା ଦେଇ ଦେଇଥିବା ଡାଟାକେ ପହିଲେ ଲେଖମା। ତାରପରେ ସେ କ୍ୱେଶ୍ଚିନ୍ରେ କାଏଁ ହିସାବରେ କରିପାରମା ସେଟାକେ ଲେଖମା, ହେଲା। ସୂତ୍ରଟାକେ ବୋଲ ତ, ସୂତ୍ରକେ ଲେଖମା। ତାପରେ ସେ ସୂତ୍ରକେ ଲେଖି ସାରଲା ପରେ ଆନ୍ସର୍ ଯେନ୍ ବାହାରବା ତାର୍ ଆମେ ଅତେ ଉତ୍ତରଟା ଲେଖସନ୍, ହେଲା। ତ ଏଇସବୁ ହିସାବରେ ଆମର୍ ଯେନ୍ସି ବି ଧାରା ଗଣିତ, ଏଇସବୁ ହିସାବରେ, ଏଇସବୁ ରୁଲ୍ରେ ଆମର୍ ସଲ୍ଭ ହେସି। ତ ପହିଲେ କ୍ୱେଶ୍ଚିନ୍ଟାକେ କରୁଁ ଆମେ। କ୍ୱେଶ୍ଚିନ୍ ନମ୍ବର 1 କହିଛେ, ଜଣେ ବ୍ୟବସାୟୀ 1250 ଟଙ୍କାରେ ସାମଗ୍ରୀ କିଣି, ମାନେ କିଣା ଦାମ, କ୍ରୟ ମୂଲ୍ୟ ଦେଇ ଦେଇଛେ। କ୍ରୟ ମୂଲ୍ୟ କେତେ? କ୍ରୟ ମୂଲ୍ୟ କହେସନ୍ CP। କ୍ରୟ ମୂଲ୍ୟ ଦେଇ ଦେଇଛେ ଆମର୍ 1250 ଟଙ୍କା, 1250 ଟଙ୍କା। ଆଚ୍ଛା, ତାରପରେ ଅଛେ, ତାକୁ 12% ଲାଭରେ ବିକ୍ରି କଲେ, ମାନେ ଲାଭ ପରସେଣ୍ଟ ଦେଇ ଦେଇଛେ, ଶତକଡ଼ା ଲାଭ, ଶତକଡ଼ା ଲାଭ। ଶତକଡ଼ା ଲାଭ କେତେ ଦେଇ ଦେଇଛେ? ଶତକଡ଼ା ଲାଭ 12%, 12% ଦେଇ ଦେଇଛେ। ତ ସେ ତାର୍ ବାହାର କର ବୋଲିଛେ ବିକ୍ରୟ ମୂଲ୍ୟଟା। ବିକ୍ରୟ ମୂଲ୍ୟ ସୂତ୍ର କାଣେ? ବିକ୍ରୟ ମୂଲ୍ୟ ବା ସେଲିଂ ପ୍ରାଇସ୍ର ସୂତ୍ର କାଣେ? ଆମେ ସବୁ ଥିଲା ଇଆଡ଼େ ଦେଖ। ବିକ୍ରୟ ମୂଲ୍ୟର ସୂତ୍ର ହଉଛି 100 ପ୍ଲସ୍ ଲାଭ ବାଇ 100 ଇଣ୍ଟୁ କ୍ରୟ ମୂଲ୍ୟ। ସେଟାକେ ଲେଖମା ଆମେ, ହେଲା। 100 ପ୍ଲସ୍ ଲାଭ ପରସେଣ୍ଟ ଯେତେ ଦେଇ ଦେଇଥିବା ବାଇ 100 ଇଣ୍ଟୁ କ୍ରୟ ମୂଲ୍ୟ। ହେଲା, ଏଖେନ୍ ସଲ୍ଭ କରୁଁ। ସମାନ ଚିହ୍ନ ଥିଲେ ସମାନ ଚିହ୍ନ ଦେଇ ଦେଇ କରବ। ଇଆଡ଼େ ଏନ୍ତା ଏନ୍ତା ଲେଖି ଲେଖି କରବ ବୋଲେ ସେଟା ଅଲଗା ଦିଶବା, ଭଲ୍ ନି ହୁଏ, ହେଲା, ଅଲଗା ଦିଶବା, ଭଲ୍ ନି ହୁଏ। ତ 100 ପ୍ଲସ୍ ଲାଭ କେତେ? 12%, ହେଲା, ବା 12 ଲେଖିଲେ ବି ହେବା, କିଛି କଥା ନାଇଁ, ବାଇ 100 ଇଣ୍ଟୁ କ୍ରୟ ମୂଲ୍ୟ କେତେ? 1250। ଇ ଦୁଇଟାକେ ମିଶାଲେ କେତେ ହେବା ଦେଖ, 100 ଯୋଗ 12, 112 ବାଇ 100 ଇଣ୍ଟୁ 1250। ଏଖେନ୍ ଆମେ ତାକେ ସଲ୍ଭ କର୍ମା। ଇନର୍ ଶୂନ, ଇନର୍ ଶୂନ କଟବା, ହେଲା। 5 ଥି କଟଲେ 5 ଦୁଣେ 10, 5 ଥି କଟଲେ 5 ଦୁଣେ 10, 5 ପଞ୍ଚେ 25, 2 ଥି କଟଲେ 2 ଏକେ 2, 2 ଥି କଟଲେ 2 ତିରି, ସରି, 2 ପଞ୍ଚେ 10, 2 ପଞ୍ଚେ 10, 212, 56 ଆଉ 25 ଗୁଣନ କର୍ମା। ତ ଏଟାକେ ଗୁଣନ କର୍ମା, 2500 କେତେ? 150, ଶୂନ, ହାତେ ରଖିଲା 15, 25 ପଞ୍ଚେ 125, 125 ଆଉ 15 ଗୁଣନ ହେଲେ 140 ହେଲା। ତ 1400 ଟଙ୍କା ବାହାରଲା ଏଇଟା। କେତେ ବାହାରଲା? 1400 ଟଙ୍କା। କାଣା ବାହାରଲା? ବିକ୍ରୟ ମୂଲ୍ୟ। ମାନେ ସେ 1400 ଟଙ୍କାରେ ବିକିଛେ, ହେଥିର୍ଲାଗି ତ ତାର୍ 12% ଲାଭ ହେଇଛେ ଯେ। ଦେଖ, କ୍ରୟ ମୂଲ୍ୟ କମ୍ ଅଛେ ଆଉ ଇଏ ବିକିଛେ ଏତକାରେ, ମାନେ ତାର୍ ଲାଭ ହେଇଛେ। କେତେ ପରସେଣ୍ଟ ଲାଭ ହେଇଛେ? 12%। ଦେଖୁଁ ତ 12% ଲାଭ ହେଇଛେ କି ନି ଯେ। ଲାଭ କେନ୍ତା ବାହାରସି କି? ଲାଭ ପରସେଣ୍ଟ। ଲାଭ ପରସେଣ୍ଟ କେନ୍ତା ବାହାରସି? ଆମର ସୂତ୍ର ଅଛେ, ଇନେ ଲେଖିଥିଲା। ଲାଭ ପରସେଣ୍ଟ କେନ୍ତା ବାହାରସି? ଲାଭ ବାଇ କ୍ରୟ ମୂଲ୍ୟ ଗୁଣନ 100, ହେଲା। ଲାଭ କେନ୍ତା ବାହାରୁଛେ? ଲାଭ କେତେ ଟଙ୍କା, କେତେ ଟଙ୍କା ଲାଭ ଅଛେ ଦେଖ। ସେଲିଂ ପ୍ରାଇସ୍‌ଟା ଆମର 1250 ଟଙ୍କା ଅଛେ, ଆଉ କଷ୍ଟ ସେଲିଂ, ସରି, ସରି, କଷ୍ଟ ସେ ଇ ଜାଗାନେ କଷ୍ଟ ପ୍ରାଇସ୍‌ଟା 1250 ଟଙ୍କା ଅଛେ, ଆଉ ସେଲିଂ ପ୍ରାଇସ୍‌ଟା 1400 ଟଙ୍କା ବାହାରଲା ଆମର ଯେନ୍ଟା। ତ ସେଥିର୍ ନାକେ, ତ ସେଟାକେ ହିସାବ କରିକିରି ଦେଖମା ଯେ କାଣା ଆକ୍ଚୁଆଲି 12% ଆଏ କେଁ। ଦେଖୁନ, ତାର ସୂତ୍ର ହଉଛେ ଯେ ଲାଭ କେତେ ଟଙ୍କା? ଲାଭ ପହିଲେ ବାହାର କରିଦିଅ ତ। ଲାଭ କେତେ ଟଙ୍କା? 1400 ବିୟୋଗ ତୁମର 1250, 1250 କରଲେ ଲାଭଟା କେତେ ଟଙ୍କା ଫାଇଦା ମାନେ ତାକେ ହେଇଛେ ସେଟା ଜଣା ପଡ଼ିଯିବା। ତାହେଲେ ଇନୁ 0 0 ଗଲେ 0, ଇନେ ଅଛେ କେତେ? 10, 10ନୁ 5 ଗଲେ 5, ଇନେ ଅଛେ 3, 3ନୁ 2 ଗଲେ 1, 1ନୁ 1 ଗଲେ 0, 150 ଟଙ୍କା ସେ ଲାଭ ହୁଏ। ବେଲେ ଆମେ ଲାଭ ବାଇ କ୍ରୟ ମୂଲ୍ୟ କେତେ? କ୍ରୟ ମୂଲ୍ୟ 100, ସରି, ସରି, 1250 ଟଙ୍କା ଗୁଣନ 100। ଇ ପ୍ରକାରେ କରସନ୍। ଲାଭ ବାଇ କ୍ରୟ ମୂଲ୍ୟ ଗୁଣନ 100, ଲାଭ ପରସେଣ୍ଟଟା ଦେଖ, ଲାଭ ବାଇ କ୍ରୟ ମୂଲ୍ୟ ଗୁଣନ 100 ଅଛେ କି ନାଇଁ ନ? ସେଇ ହିସାବରେ କର୍ମା। ତାହେଲେ ଇନେ କଟଉଁ ଆମେ, କାଣା କାଣା କଟବା ଦେଖୁଁ। ତାହେଲେ ଇଟାକେ ଆମେ ସଲଭ୍ କରୁଁ। 0 0 କଟଲା, ତାପରେ, ହଁ, 5 ଥି କଟବା, 5 ଦୁଗୁଣେ 10, 5 ଥି କଟଲେ ହେଲା ଇଟା, 5 ଥି କଟଲେ 25 ହେଲା, ହେଲା। ତାପରେ ଆମେ ଇଟା କର୍ମା, 5 ଥି କଟମା, 5 ପଞ୍ଚେ 25, 5 ତିରି 15, 5 ଶୂନ୍ୟ 0, ହେଲା, 5 ଏକେ 5, 5, ତମର 4 30, ହେଲା, 6 ଦୁଣେ 12, 12% ବାହାରଲା କି ନି ବାହାରଲା? 12% ବାହାରଲା, ମାନେ ଇଟା ଆମେ ଠିକ୍ ବାହାର କରିଛୁଁ 1400 ଟଙ୍କା। ଅତେ ଉତ୍ତରେ ଆମେ ଲେଖମା। ଇଟା ଦେଖ, ଇଟା ତମକେ ବତାଲି, ଇଟା ତମକେ ବତାଲି ଯେ ଆକ୍ଚୁଆଲି ପ୍ରୁଭ୍ କରଲି ଯେ ଆକ୍ଚୁଆଲି ସେଟା ବାହାରୁଛେ କି ନି ବାହାରବାର, କି ଆମେ ଭୁଲ କଲା ବୋଲିକିରି ସେଟା ବତାଲି। ତ ତମେ ମାନେ ଇ ଜିନିଷଟା ଲେଖବା ଦରକାର ନିନ, ଯେନେ କହିଥିବା ସେ ଜାଗାନେ ଲେଖମା ଆମେ, ହେନ୍ତା କିଛି ନୁହେଁ। ତ ଏଇ ଜାଗାନେ ଆମେ ଲେଖମା, କାଣା ମାଗିଥିଲା ଦେଖ, ବିକ୍ରୟ ମୂଲ୍ୟ କେତେ? ବିକ୍ରୟ ମୂଲ୍ୟ କେତେ? ବ୍ୟବସାୟୀ ସାମଗ୍ରୀ କିଣେ ନା, ବୋଲେ ଜିନିଷର ଲେଖମା ଏନେ ଅତେ ଉତ୍ତରେ ଜିନିଷର ବିକ୍ରୟ ମୂଲ୍ୟ କେତେ ଟଙ୍କା? 1400 ଟଙ୍କା ବାହାରିଲା ଆଉ, 1400 ଟଙ୍କା। ତ ଗୁଟେ କ୍ୱେଶ୍ଚିନ୍ ସଲଭ୍ ହେଲା, ବୁଝିପାରିଥିବ ଲେଖେ ଲାଗୁଛେ, ହେଲା। ତାରପରେ ଆମେ ଯିମା କ୍ୱେଶ୍ଚିନ୍ ନମ୍ବର 2କେ। ତାରପରେ ଆମେ ଯିମା କ୍ୱେଶ୍ଚିନ୍ ନମ୍ବର 2କେ। କହିଛେ, ଗୋଟିଏ ସାଇକେଲର ଦାମ 4000 ଟଙ୍କା। ଗୋଟିଏ ସାଇକେଲର ଦାମ 4000 ଟଙ୍କା, ହେଲା, ସେଟା ତାର କିଣା ଦାମ ଏ। ଦୋକାନୀ ତାକୁ 3800 ଟଙ୍କାରେ ବିକ୍ରୟ କଲେ, ତାଙ୍କର ଶତକଡ଼ା କେତେ ଲାଭ ବା କ୍ଷତି ହେଇଛେ? ଲାଭ ହେଇଛେ କି କ୍ଷତି ହେଇଛେ ଯେ ସେଟା ଦେଖ। ଗୋଟିଏ ସାଇକେଲର ଦାମ 4000 ଟଙ୍କା, ଦୋକାନୀ ତାକୁ 3800 ଟଙ୍କାରେ ବିକଲା, ହେଲେ ତାର କ୍ଷତି ହେଇଛେ କି ଲାଭ ହେଇଛେ, ଆଉ ତାର କେତେ ପରସେଣ୍ଟ ବା ଶତକଡ଼ା କେତେ କ୍ଷତି ବା କେତେ ଲାଭ ହେଇଛେ, ସେଟା ଆମେ ବାହାର କର୍ମା। କାଣା କାଣା ଦେଇଛେ ଦେଖ, କ୍ରୟ ମୂଲ୍ୟ ଦେଇଛେ, ତାରପରେ ଦେଇଛେ ଆମର, ବିକ୍ରୟ ମୂଲ୍ୟ ଦେଇଛେ। କ୍ରୟ ମୂଲ୍ୟ ଯଦି ଅଧିକା ଅଛେ, ବିକ୍ରୟ ମୂଲ୍ୟ କମ୍ ଅଛେ, ମାନେ ତାର କ୍ଷତି ହେଇଥିବା, ଆମେ ପଢ଼ିଛୁଁ। ଯଦି ଆମର ଇନେ ଦେଖ, ହଁ, କ୍ରୟ ମୂଲ୍ୟ ବା କଷ୍ଟ ପ୍ରାଇସ୍‌ଟା ଯଦି ଅଧିକା ଏ, ଆଉ ସେଲିଂ ପ୍ରାଇସ୍‌ଟା ଯଦି କମ୍ ଏ, ବେଲେ ତାର କ୍ଷତି ହେଇଛେ। କ୍ଷତି କେନ୍ତା ବାହାରସି? ଯେତେ ଟଙ୍କାରେ ଘିନିଥିବା ବିୟୋଗ ବିକ୍ରୟ ମୂଲ୍ୟକେ କାଟିଦେମା ହେଲେ କ୍ଷତିଟା ବାହାରି ଯିସି। ହେଲା, ତ ଆମେ କରୁଁ କ୍ୱେଶ୍ଚିନ୍ ନମ୍ବର 2କେ। କ୍ୱେଶ୍ଚିନ୍ ନମ୍ବର 2, କ୍ୱେଶ୍ଚିନ୍ ନମ୍ବର 2, ହେଲା, କାଣା କାଣା ଦେଇଛେ ପହିଲେ ଲେଖୁଁ। ସାଇକେଲର କ୍ରୟ ମୂଲ୍ୟ। କାଣା ଧପ ଧପେଇ ଯିସି ହୋ ଭିଡ଼ିଓଟା। ହେଲା, ସାଇକେଲର କ୍ରୟ ମୂଲ୍ୟ କେତେ? 4000 ଟଙ୍କା। ହେଲା, ସାଇକେଲର କ୍ରୟ ମୂଲ୍ୟ 4000 ଟଙ୍କା। ତାପରେ ସାଇକେଲର ବିକ୍ରୟ ମୂଲ୍ୟ ବା, ସରି, ସରି, ବିକ୍ରୟ ମୂଲ୍ୟ SP ନା, ଏଟା ହଉଛେ CP, ଏଟା SP। SP କେତେ? ତମର କେତେ ହୋ, ପାସରି ଦେସନ୍, 3800 ଟଙ୍କା। ହେଲା, 3800 ଟଙ୍କା, 3800 ଟଙ୍କାରେ ସେ ବିକଲା। ହେଲା, ହେଲେ ଏଟା ଲାଇଟ୍ ଟିକେ ଦଉଛେଁ, ହେଲା, 3800 ଟଙ୍କା ବିକଲା। ତାର ବିକ୍ରୟ ମୂଲ୍ୟ, ସରି, ସରି, ତାର କାଣା? ଆଚ୍ଛା, ତାର କ୍ଷତି ହେଇଛେ, କ୍ଷତି ଇନେ ଲେଖମା, କାଁ ଯେ ସେଟା କ୍ଷତି ବାହାରବା ଯେ, ଯେହେତୁ ଖେତେ, କାଁ ଖେତେ, ଖେତେ ନାଚବୁ କେଁ, ଚାଷ କରବୁ କେଁ, ଖେତେ ଲେଖି ହେଇଯାଉଛେ। ଯେହେତୁ CPଟା ବଡ଼େ କାହାର ଠାନୁ? SP ନୁ। ଏଟା SP ନା? SP ନୁ ବଡ଼େ, 4000 ଟଙ୍କାଟା ବଡ଼େ, ବେଲେ ତାର କ୍ଷତି ହେଇଛେ। କ୍ଷତି ଯେହେତୁ ଏତ୍କି ହେଇଛେ, କ୍ଷତିଟା କେତେ ହେବା? ଦେଖ, ବିକ୍ରୟ ମୂଲ୍ୟ ସରି, ସରି, କ୍ରୟ ମୂଲ୍ୟ, କ୍ରୟ ମୂଲ୍ୟ, ହେଲା, କ୍ରୟ ମୂଲ୍ୟ ବିୟୋଗ ବିକ୍ରୟ ମୂଲ୍ୟ। କ୍ରୟ ମୂଲ୍ୟନୁ ବିକ୍ରୟ ମୂଲ୍ୟ କାଟମା। କ୍ରୟ ମୂଲ୍ୟ କେତେ? 4000 ଟଙ୍କା ବିୟୋଗ କ୍ଷତି କେତେ? ସରି, ସରି, ଆମର ସେଲିଂ ପ୍ରାଇସ୍ଟା କେତେ? 3800 ଟଙ୍କା। କାଟ, କେତେ ହେବା? 4000ନୁ 3800 କଲେ 200, ଆଉ 200 ଟଙ୍କା ରହେଲା, ମାନେ 200 ଟଙ୍କା ତାର କ୍ଷତି ହେଲା। କ୍ଷତିଟା ତାର 200 ଟଙ୍କା ହେଇଛେ। ହେଲେ ତାର ଶତକଡ଼ା କ୍ଷତିଟା କେତେ? ଆମକେ ତ ଶତକଡ଼ା ମାଗିଛେ ନା, କ୍ଷତି ମାଗିଥିଲା ସେଟା ଅଲଗା କଥା ହେ। ବାକି ଆମକେ ଶତକଡ଼ା ଲାଭ ବା କ୍ଷତି, କ୍ଷତି ହେଇଛେ, ଶତକଡ଼ା କ୍ଷତିଟା କେତେ ବାହାର କର୍ମା ଆମେ। ଶତକଡ଼ା କ୍ଷତି ସୂତ୍ର କାଣେ? ଶତକଡ଼ା କ୍ଷତି ସେ ଲାଭ ବାଗିର ସୂତ୍ର ହେ, ଲାଭ ଲେଖେନ ସୂତ୍ର ହେ। ଶତକଡ଼ା କ୍ଷତି ସୂତ୍ର କାଣେ? ଲାଭ ଯେନ୍ତା ସୂତ୍ର ହେସି ହେନ୍ତା ସୂତ୍ର ହେ। କାଏଁଟେ ଯେ କ୍ଷତିର ପରିମାଣ, କ୍ଷତି ଯେତେ ଥିବା ବାଇ କ୍ରୟ ମୂଲ୍ୟ ଗୁଣନ 100। ହେଲା, କ୍ଷତି କେତେ? 200 ଟଙ୍କା ବାଇ କ୍ରୟ ମୂଲ୍ୟ କେତେ? 4000 ଟଙ୍କା ଥିଲା ନା, 4000 ଟଙ୍କା ଗୁଣନ 100 କର। ଏଖେନ୍ କାଟ, ଇନର ଦୁଇଟା ଶୂନ, ଇନର ଦୁଇଟା ଶୂନ କଟିଗଲା, ଇନର ଗୁଟେ ଶୂନ, ଇନର ଗୁଟେ ଶୂନ କଟିଗଲା, 4 ଏକେ 4, 4 ପଞ୍ଚେ 20, 5% ତାର କ୍ଷତି ହେଲା। ହେଲା, ଅତଏବ ଉତ୍ତର, ସାଇକେଲରେ ତାର, ତାର ବୋଇଲେ କାହାର? ଦୋକାନୀର 5% କ୍ଷତି ହେଲା, 5% କ୍ଷତି ହେଲା। ହେଲୋ ଲେଖଲି ନ, ହେଲା, 5% କ୍ଷତି ହେଲା। ତ ବୁଝଲ ଏଇଟା କ୍ଷତି ରିଲେଟେଡ୍। ତାରପରେ ଆମେ କ୍ୱେଶ୍ଚିନ୍ ନମ୍ବର 3 ଯିମା। ଟିକେ ଟିକେ ବୋର୍ ଲାଗଲା ନ ହେଲେ ସମ୍ଭାଲବ ମନକେ, ମନଟା ଇଦି ସିଦି ଘାଣ୍ଟୁଥିବା, ଇନଷ୍ଟାଗ୍ରାମ ଟିକେ ଦେଖି ପକାତି, ୟୁଟ୍ୟୁବ୍ ଟିକେ ଦେଖି ପକାତି, ଅଲଗା ଭିଡ଼ିଓ କାଣା ଗୁଟେ କରି ପକାତି, ସେ ସବୁକେ ଟ୍ୟାକେଲ୍ କରିକିରି ଆମକେ କରବାର ଅଛେ, ହେଲା। କ୍ୱେଶ୍ଚିନ୍ ନମ୍ବର 3 ଇଂଲିଶର ଆମେ ବୁଝମା। ଇଂଲିଶର କେନ୍ତା କରି ଆମେ କମ୍ପିଟିଟିଭ୍ ଏକ୍ଜାମ୍ ମାନକେ ଆସୁଛେ, ସେ ସବୁ କେନ୍ତା କରି ବୁଝମା, ଟିକେ ଦେଖ। କ୍ୱେଶ୍ଚିନ୍ ନମ୍ବର 3 କହିଛେ, "A shopkeeper buys a pen for 40 rupees and sell it for 50 rupees. Find the profit percent." ହେଲା, ଗୁଟେ ସପକିପରଟେ ଅଛେ, ଗୁଟେ ଦୁକାନୀଟେ ଅଛେ, ଯେ କି ଗୁଟେ ପେନ୍କେ ବାଏ କରଲା, ଘିନଲା, କିଣଲା ସେଟାକେ କେତେ ଟଙ୍କାରେ? 40 ଟଙ୍କାରେ କିଣଲା, ଆଉ ସେଟାକେ ବିକଲା କେତେ ଟଙ୍କାରେ? 50 ଟଙ୍କାରେ। 40 ଟଙ୍କା କିଣିଛେ, ବିକଲା 50 ଟଙ୍କାରେ। କାଏଁ ପେନ୍ ହୋ 40 ଟଙ୍କା ପଡୁଛେ ଯେ? କାଏଁ ପେନ୍ ହୋ 40 ଟଙ୍କା ପଡୁଛେ ଯେ? ଛାଡ଼ ସେଟା। ସେଲ୍ ଇଟ୍ ଫର୍ 50 ଟଙ୍କା, ମାନେ 50 rupees. Find the profit percent. ହେଲା, ତାର ପ୍ରଫିଟ୍ ହେଇଛେ। ଦେଖ, ଏତକାରେ ବିକିଛେ ନା, କମ୍ରେ ଘିନିଛେ, ଏତକାରେ ବିକିଛେ, ମାନେ ତାର ପ୍ରଫିଟ୍ ହେଇଛେ ନା। ତ ସେଟା ଆମେ ବାହାର କର୍ମା। ତାର CPଟା କେତେ, କଷ୍ଟ ପ୍ରାଇସ୍ଟା କେତେ? କେତେ ଟଙ୍କା ଘିନିଛେ? 40 ଟଙ୍କାରେ। 40 ଟଙ୍କାରେ। SPଟା କେତେ? 50 ଟଙ୍କାରେ। 50 ଟଙ୍କାରେ ଘିନି, ସରି, ବିକିଛେ। ତାର ଫାଇଦା ହେଇଛେ। କାଁଜେ ଫାଇଦା ହେଇଛେ? କାଁଜେ କି SPଟା ତାର ବେଶୀ ଏ, କାହାରନୁ? CPନୁ। ମାନେ କଷ୍ଟ ପ୍ରାଇସ୍ ଯେତେରେ ଘିନିଥିଲା, ତାରନୁ ଅଧିକାରେ ବିକିଛେ ସେ, ମାନେ ତାର ଫାଇଦା ହେଇଛେ। ପ୍ରଫିଟ୍ କେନ୍ତା ବାହାରବା? କେନ୍ତା ବାହାରବା? SP ଯଦି କେତେ ଟଙ୍କାରେ ବିକିଛେ, ବେଶୀ ଟଙ୍କାରେ ବିକିଛେ, ବେଶୀ ଟଙ୍କାନୁ ଆମେ କାଁ କର୍ମା? କମ୍ ଟଙ୍କାକେ କାଟିଦେମା, ମାନେ CPକେ କାଟିଦେମା, ମାଇନସ୍ CP। ହେଲା, SP minus CP କରଲେ କେତେ ହେବା? SP କେତେ? 50 ଟଙ୍କା ବିୟୋଗ CP କେତେ? 40। କାଟ, 50ନୁ 40 ଗଲେ କେତେ? 20, 10। ହେଲା, 10 ଟଙ୍କାରେ ସେ ପ୍ରଫିଟ୍, 10 ଟଙ୍କାର ସେ ପ୍ରଫିଟ୍ କରିଛେ। ହେଲା, ଶତକଡ଼ା କେତେ ବାହାରିଛେ? ପରସେଣ୍ଟେଜ୍। ଶତକଡ଼ା କେତେ ଲାଭ କରିଛେ ସେ? ଶତକଡ଼ା ପ୍ରଫିଟ୍ ତାର କେତେ? ପରସେଣ୍ଟେଜ୍ ଲାଭ କେତେ? ପରସେଣ୍ଟ, PERCENT, percent profit. Percent ପ୍ରଫିଟ୍ଟା କେତେ ହେଇଛେ ତାର? ଦେଖମା ଆମେ। ପରସେଣ୍ଟ ପ୍ରଫିଟ୍ 10, ଦେଖ, 10 ଟଙ୍କା ହେଇଛେ ନା, ବୋଇଲେ ଶତକଡ଼ା ଲାଭ ସୂତ୍ର କାଣେ କି? ପ୍ରଫିଟ୍ ଯେତେ ଥିବା ବାଇ CP, କଷ୍ଟ ପ୍ରାଇସ୍, ଇଣ୍ଟୁ 100, ଆମେ ଜାଣିଛୁ। ଇଟା ହୋ ଏଇ ସୂତ୍ରଟା, ଇଟା ତ କ୍ଷତି ଏ, ଏଇ ସୂତ୍ରଟା। ଦେଖ, ଲାଭ ପରସେଣ୍ଟ କେନ୍ତା ବାହାରସି? ଯେତେ ଲାଭ ବିଭକ୍ତ କ୍ରୟ ମୂଲ୍ୟ ଗୁଣନ 100, ହେ ପ୍ରକାର ଇଟା ବି ଆଏ। ଆଉ ପ୍ରଫିଟ୍ କେତେ? 10 ଟଙ୍କା। 10 ଟଙ୍କା ପ୍ରଫିଟ୍ ହେଲା ନା ତାର? 10 ଟଙ୍କା ପ୍ରଫିଟ୍ ହେଲା, 10 ଟଙ୍କା ପ୍ରଫିଟ୍ ହେଲା ବୋଇଲେ 10। ତଲେ ଲେଖିବି ମୁଇଁ, CP କେତେ କି? CP ଆମର କେତେ ଟଙ୍କାରେ କିଣିଥିଲା ସେଟା? କେତେ ଟଙ୍କାରେ କିଣିଥିଲା? 40 ଟଙ୍କାରେ। ହେଲା, 40 ଗୁଣନ 100 କର ଏଖେନ୍। କଟା ଛୁପା, କଟା ଛୁପାଟା ମେନ୍ ରେ ବୁଆ। 0 0 କଟିଗଲା। ତାପରେ 4 ଥି 2 ଥି କଟବା ନି, 2 ଦୁଣେ 4, 2 ପଞ୍ଚେ 10, 2 ଏକେ 2, 2 ପଞ୍ଚେ 10, 5 ପଞ୍ଚେ 25। 25% ସେ ଲାଭ କରିଛେ। ହେଲା, ମାନେ ଅତେ ଉତ୍ତରେ ଲେଖିପାରମା ଆମେ, the pens profit percentage is 25%. ଓହୋ, ଫୁଲ୍ ଷ୍ଟପ୍ ଦିଅ ରେ, ହେଲା। ତାପରେ କ୍ୱେଶ୍ଚିନ୍ ନମ୍ବର 4କେ ଯିମା। କ୍ୱେଶ୍ଚିନ୍ ନମ୍ବର 4 କହିଛେ, କାଣା କହିଛେ? ଦେଖ, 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 ବ୍ୟାକ୍ ହେଇକିରି ପଲାଲେ ଲାଭ ନି ନ ରେ ବୁଆ। ଦେଖ, ପାଠ ପଢ଼। କ୍ୱେଶ୍ଚିନ୍ ନମ୍ବର 4 କହିଛେ, an article costing 1800 rupees is sold at a loss of 15%, find the selling price. Selling price ମାନେ କାଣା? SP। SP ମାଗିଛେ ମାନେ ବିକ୍ରୟ ମୂଲ୍ୟ ମାଗିଛେ। କାଣା କାଣା ଦେଇଛେ? କଷ୍ଟିଂ, କଷ୍ଟ ପ୍ରାଇସ୍ ଦେଇଛେ, ଆଉ ଗୁଟେ ଲସ୍ ଦେଇଛେ, କ୍ଷତି ଦେଇଛେ। କ୍ଷତି ଆଉ ଆମେ ଯଦି କ୍ରୟ ମୂଲ୍ୟ ଥିବା, ଇଟା କ୍ରୟ ମୂଲ୍ୟ ନା, କ୍ଷତି ଆଉ କ୍ରୟ ମୂଲ୍ୟ ଥିଲେ ବିକ୍ରୟ ମୂଲ୍ୟ କେନ୍ତା ବାହାରସି? ସୂତ୍ର ଲେଖି ଦେଇଥିଲି। ବିକ୍ରୟ ମୂଲ୍ୟ କେନ୍ତା ବାହାରସି? ସୂତ୍ର ଲେଖି ଦେଇଥିଲି ଯେ 100 ମାଇନସ୍ କ୍ଷତି ବାଇ 100 ଇଣ୍ଟୁ କ୍ରୟ ମୂଲ୍ୟ। କର। କାଣା କାଣା ଦେଇଛେ? ଦେଇଛେ କଷ୍ଟ ପ୍ରାଇସ୍। କଷ୍ଟ ପ୍ରାଇସ୍ କେତେ ଦେଇଛେ? 1800 ରୁପିଜ୍। ତାପରେ କ୍ଷତି ବା ଲସ୍, ପରସେଣ୍ଟ ଲସ୍ କେତେ ଦେଇଛେ? କେତେ ଦେଇଛେ? କେତେ ଦେଇଥିଲା ହୋ? 15%। 15% ତାର କ୍ଷତି, ହେଲା, 15% ତାର କ୍ଷତି। Find the selling price. Selling price କେନ୍ତା ବାହାରସି? SP ବାହାରବା ଆମର 100 ମାଇନସ୍, ଏଟା ମାଇନସ୍ ଦିଆସି ନା, ମାଇନସ୍ କରସନ୍, କ୍ଷତି ଥିଲେ ମାଇନସ୍ କରସନ୍ ନା, ହେଲା। 100 ମାଇନସ୍ କ୍ଷତି କେତେ? ଲସ୍, ହେଲା। ପହିଲେ ସୂତ୍ରଟା ଲେଖିଦଉଁ, ପହିଲେ ସୂତ୍ରଟା ଲେଖିଦଉଁ। 100 minus loss divided by 100 into CP equals to 100 minus loss କେତେ? 15 ବାଇ 100 ଇଣ୍ଟୁ 1800। 100କେ 100, 100 18 ଯେ 1800, ହେଲା। ଇଟା କେତେ ହେଲା? 100ନୁ 15 ଗଲେ 85 ଗୁଣନ 18 କର, ଗୁଣନ କର, କର ରେ ବୁଆ। 85 ଗୁଣନ 18, 8 ପଞ୍ଚେ 40, 0, ହାତେ ରଖିଲା 4, 8 ଅଷ୍ଟା 64, 4 68, 1 ପଞ୍ଚେ 5, 1 ଅଷ୍ଟା 8। ଯୋଗ କର, 0, 8 5 13, 3 1, 8 6 14, 1 15, 1530 ଟଙ୍କାରେ। 1530 ଟଙ୍କାରେ ବିକଲା ବେଲେ ତାର 15% କ୍ଷତି ହେଇଗଲା, ହେଲା। ବାହାର କର୍ମା କେଁ? କରବ, ଏଇଟା ନିଜେ କରବ, ଦେଖବ, ହେଲା। 15% ତାର କ୍ଷତି ହଉଥିବା, କେନ୍ତା ବାହାର କରବ? ଇତାନି ଇତା କାଟିଦେବ, ଯେତେ ବାହାରବା ହେତ୍କି ବିଭକ୍ତ ଏତ୍କି ଗୁଣନ 100 କଲେ ବାହାରି ଯିବା, ହେଲା। ତାପରେ ଆମେ ଯିମା କ୍ୱେଶ୍ଚିନ୍ ନମ୍ବର 4, ହେଲା। କ୍ୱେଶ୍ଚିନ୍ ନମ୍ବର 4 କାଣା କହିଛେ? A man buys TV for କେତେ ପଢ଼ସନ୍ ହୋ ଇଂଲିଶ ତେ ତାକେ? 5600, 5600 Rs and sold it for 8000 Rs, sold it for 8000 rupees, find the profit percent. ଇଟା ବି ହେଇ ବାଗିର୍ ପ୍ରଶ୍ନଟେ, ଇ ବାଗିର୍ ପ୍ରଶ୍ନଟେ। ଇଟା ଯେନ୍ ଆମେ ପେନ୍, ଯେନ୍ 40 ଟଙ୍କିଆ ପେନ୍ ତାକେ 50 ଟଙ୍କାରେ ବିକିଥିଲା, ତାର ପ୍ରଫିଟ୍ ବାହାରିଥିଲା କି ନି? ହେଇ ବାଗିର୍ ପ୍ରଶ୍ନଟେ। ତ ତମେ ମାନେ କ୍ୱେଶ୍ଚିନ୍ ନମ୍ବର 5କେ ଏଜ୍ ଏ ହୋମୱାର୍କ ନେଇକିରି ତମେ କରିକିରି ମତେ କମେଣ୍ଟରେ ଯେନ୍ତା ହେଲେ ବତାବ, ହେଲା। ତ ସମସ୍ତଙ୍କେ ଆଜିର୍ କ୍ଲାସ୍ଟା ଭଲ୍ ଲାଗିଥିବା ଲେଖେ ଲାଗୁଛେ। ଆଉ ଇ ବାଗିର୍ ପ୍ରଶ୍ନ, ଇ ଲେଖେ ପ୍ରଶ୍ନ ଯଦି କମ୍ପିଟିଟିଭ୍ରେ ଆଏଲା କିମ୍ବା କାହାକେ ଯଦି ବୁଝାବାର ଅଛେ, ତମେ ମାନେ ଯଦି ଟିଚର୍ ଅଛ ବେଲେ ଆରାମସେ ଇ ପ୍ରକାରେ ଭାବରେ ବୁଝେଇ ପାରବ, ହେଲା। ତ ଭିଡ଼ିଓକେ ଏତ୍କିରେ ଶେଷ କରୁଁ। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗିଥିବା। ଆଗକେ ଡିସକାଉଣ୍ଟ ବିଷୟରେ ଆମେ ବୁଝମା, ଡିସକାଉଣ୍ଟଟା କାଏଁଟେ, ରିହାତି କେନ୍ତା ବାହାରସି, ଆଉ କେନ୍ତା ରିହାତିକେ ଆମେ ସଲ୍ଭ କରି ପାରମା, ସେଥି ରିଲେଟେଡ୍ ବହୁତ ସାରା କ୍ୱେଶ୍ଚିନ୍ ମାନେ ବି କର୍ମା। ତ ସମସ୍ତେ ଇ ସିରିଜ୍ରେ ବନିକିରି ଥିବ। ଭିଡ଼ିଓ ଯଦି ଭଲ୍ ଲାଗିଥିବା ଲାଇକ୍ କରବେ, ତାର ସଙ୍ଗେ ସଙ୍ଗେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ତାର ସଙ୍ଗେ ସଙ୍ଗେ ନିଜର ପାଠୁଆ ସାଙ୍ଗମାନର ସଙ୍ଗେ ସେୟାର କରବେ। ବହୁତ ବହୁତ ଧନ୍ୟବାଦ।